ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ମୁଇଁ ସୁମତି ଆଉ ସୁମତି ଫ୍ୟାମିଲି ଭ୍ଲଗ୍ସକେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ କରୁଛେଁ। ଆଉ ଆଜ୍ ତ ଫ୍ରେଣ୍ଡସ୍, ଟାଇମ୍ ହେଇଗଲାନ 10:30ନୁ, 10:45 ଖଣ୍ଡେ ହେଇଗଲାନ। ଆର୍ ଆମର୍ ସାନ୍ ନେନି ବି ଆସି ସାରଲାନ ସ୍କୁଲନୁ। ଆଉ ଯେତେବେଲେ ସ୍କୁଲରୁ ଆସଲା କି ନାଇଁ ଆସଲା, ଆମର୍ ଅଙ୍ଗନବାଡ଼ି ଦିଦି ଫୋନ୍ କରିଥିଲେ ଯେ ଅଣ୍ଡା ନେଇ ଆସ ବୋଲିକରି। ଆମର୍ ବଡ଼ ନେନି ଅଣ୍ଡା ପାଏସି। ତ ଅଙ୍ଗନବାଡ଼ି ସେଣ୍ଟରରୁ କଲ୍ କରିଥିଲେ ବେଲେ ହେଟା ଗଲି ଆର୍ ଅଣ୍ଡା ଆନି ଆଇଲି। ଆର୍ ମତେ ଦେଖିକରି ମତେ ଭକୁଆ ବନଉଥିଲା ଯେ ଆମର୍ ସ୍କୁଲରେ ଅଣ୍ଡା ଦେଇଛନ୍, ମା ଶିଶୁ ମନ୍ଦିରରେ ଅଣ୍ଡା ଦେଇଛନ୍ ବୋଲିକରି ମତେ ଭକୁଆ ବନଉଥିଲା। ତ ଫ୍ରେଣ୍ଡସ୍, ଛୁଆମାନେ ବି ଗୁଟେ ଗୁଟେ ଏନ୍ତା ମଜେଦାର କଥା କହିଦେସନ୍, ମଜାକ୍ ମଜାକ୍ରେ ଏତେ ସିରିୟସ୍ କଥା ଗୁଟେ ଗୁଟେ କହିଦେସନ୍ ଯେ ଆମକୁ ବି ସେ ଜିନିଷ୍କେ ଭାବବାର୍ ଲାଗି ଟିକେ ଆମେ ମଜବୁର୍ ହେଇଯାଏସୁଁ। ସେନ୍ତା ହେଇଥିଲା ଆଜି ମୋର୍ ସାଙ୍ଗେ। ଆମର୍ ମଝିଆ ନେନି କହେଲା କିନି, ମା, ଆଉ ଚକେଲରେ ବିଲକୁଲ ଚିନି ନାଇଁ ଲଗାବ, ମୁଇଁ ଲଗାସି ଯେ ଟିକେ ବୁନ୍ଦେ ପକେଇ ଦେଇଥିସି କହୁନ୍ ତ, ଆଉ ବେଶୀ ତ ନାଇଁ ଲଗାଏ। ଫେର୍ ବି ଆମର୍ ନେନି ଆଜି କହେଲା କି ମା, ମୁଇଁ ମାସେ ତକ୍ ବିଲକୁଲ ଚିନି, ମତେ ଚିନିର ମିଠା ଜିନିଷ୍ ନାଇଁ ଦେବ, ତାର୍ ସାଙ୍ଗେ ଆଲୁ ନାଇଁ ଦେବ, ମୁଇଁ ମାସେ ତକ୍ ବିଲକୁଲ ନାଇଁ ଖାଏ, ମିଠା ଜିନିଷ୍ ନାଇଁ ଖାଏ, ଆଉ ଆଲୁ ବି ନାଇଁ ଦେବ ମତେ, ଯେନ୍ଟା କି ଆଲୁ ତାର୍ ପୁରା ଫେଭରେଟ୍। ହେଲେ ସେ କହୁଛେ କି ମାସେ ତକ୍ ବିଲକୁଲ ନାଇଁ ଖାଏ ବୋଲିକରି। ତ ମୁଇଁ ବି ଭାବିଛେଁ ଯେ ତାର୍ ସାଙ୍ଗେ ମୁଇଁ ବି ମାସେ ତକ୍ ମିଠା ଜିନିଷ୍ ବି ନାଇଁ ଖାଏ କି ଆଲୁ ବି ନାଇଁ ଖାଏ ବୋଲିକରି। ତାକେ କିଏ କହିଛେ ମୁଇଁ ତ ଆକ୍ଚୁଆଲି ନାଇଁ ଜାନବାର୍, ହେଲେ ଏତେ ବଢ଼ିଆ କଥା ଗୁଟେ କହିଗଲା ଯେ ଆକ୍ଚୁଆଲି ଆମର୍ ସ୍ୱାସ୍ଥ୍ୟର୍ ଲାଗି ବହୁତ ଭଲ୍ ଏ ସେଟା। ଆମେ ଯଦି ଯେ ବି ହଉ, ସାନ୍ ହଉ, ବଡ଼ ହଉ, ଯେ ବି ହଉ, ମିଠା ତ ଆମର୍ ଦେହର୍ ଲାଗି କ୍ଷତିକାରକ ଏ, ଆମେ ଜାନୁଛୁଁ, ଆର୍ ଆଲୁ ତ ଆହୁରି କ୍ଷତିକାରକ ଏ। ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁ। ଆଜି ମୁଇଁ କାଁ କାଣା କରମି ଯେ ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଫ୍ରେଣ୍ଡସ୍, ଆମର୍ ପୁଚୁଡ଼ିଟା ଆସିଗଲାନ ସ୍କୁଲନୁ, ଆର୍ ମୁଇଁ ବନେଇଥିନି ଆଜି ଇଟା ଦାଇଲ୍ ଚଟନି ଆଉ ଚକେଲ୍ ଆଉ ଗୁରସ୍। ଇଟା ସ୍କୁଲନୁ ଆଇଲାକେ ଦେଇଛେଁ ଖାଇବାର୍ ଲାଗି ତାହାକେ। କେନ୍ତା କରବୁ ବେଟା? କେତେ ପାଠ ପଢ଼ଲୁ ସ୍କୁଲନୁ? ଗୁରସ୍ ନି ପିଆଁ ମୁଇଁ ଆଜ୍। କାଁ ହେଲା? ଗୁରସ୍ ନି ପିଆଁ। କାଁ ହେଲେ ଗୁରସ୍ ନି ପୁ? ନାଇଁ ପିଆଁ। ହଁ, ତ ଖାଇ ତ ଆ। ତ ଫ୍ରେଣ୍ଡସ୍, ରନ୍ଧା ବଢ଼ାର ଫୁଟେଜ୍ ତ ମୁଇଁ ଆପଣଙ୍କୁ ନାଇଁ ଦେଖେଇ ପାରଲି, କାଏଁଥିର୍ ଲାଗି ମତେ ହଡ଼ବଡ଼ି ଥିଲା, ତ ସେଥିର୍ ଲାଗି ଆର୍ ସୁଟ୍ ନାଇଁ କରିନ। ଆମେ ଇହାଦେ 12 ବଜେ ଲାଗି ରାନ୍ଧିଛେଁ ଏଟା ଭାତ୍ ଆଉ ଅଣ୍ଡା ତରକାରୀ, ଶାଗ୍, ତାର୍ ସାଙ୍ଗେ ବାଇଗନ୍ ଭଜା, ବାଇଗନ୍କେ ବେସନରେ ବୁଡ଼େଇ କରି ଏଟା ବନେଇଛେଁ। ଖାନା ପିନା କରି ସାରଲୁ କି ଫ୍ରେଣ୍ଡସ୍, ଆସିଗଲା ଆମର୍ ରୋଜିମା। ରୋଜିମା ହଉଛେ ମୋର୍ ଦିଦିର ଝି, ମୋର୍ ଉପରର୍ ଦିଦିର ଝି ଏ। ଆଉ ସେ ପାର୍ଲର କୋର୍ସ କରି ସାରଲାନ। ଆଉ ଏଇଟା ସେ ତାକେ କହିଥିନି ମୁଇଁ ଥ୍ରେଡ଼ିଂ କରିଦେବୁ, ଫେସିଆଲ୍ ଫେସିଆଲ୍ ଟିକେ କରିଦେବୁ ବୋଇଲେ। ବହୁତ ଜଲ୍ଦି ଗୁଟେ ଆମର୍ ନିଜର୍ ବିହାଟେ ଅଛେ, ବାବୁ ଗୁଟେ ବିହା ଅଛେ ଆମର୍। ଆଉ ସେ ଭିଡ଼ିଓଟା ବି ଆପଣମାନଙ୍କୁ ମୁଇଁ ବହୁତ ଜଲ୍ଦି ଦେମି। ଆଉ ସେଥିର୍ ଲାଗି ଆମେ ଏଇଟା ଥ୍ରେଡ଼ିଂ ଫ୍ରେଡ଼ିଂ, ତାପରେ ଫେସିଆଲ୍ ଫେସିଆଲ୍ କରାବାର୍ ଲାଗି ଆମର୍ ନିନିକେ ଡାକିଥିନୁ। ଆର୍ ସେ ଫେସିଆଲ୍ ବହୁତ ବଢ଼ିଆ କରସି, ଥ୍ରେଡ଼ିଂ ବି ବହୁତ ବଢ଼ିଆ କରସି। ଆଉ ଏଇଟା ତାର୍ କୋର୍ସଟା କମ୍ପ୍ଲିଟ୍ ହେଇଯିବାନ ବହୁତ ଜଲ୍ଦି। ମତେ କରିଦେଇ ସାରଲା ପରେ ଫ୍ରେଣ୍ଡସ୍, ତାର୍ ମାମିଙ୍କୁ ବି କରିଦେଲା। ତାର୍ ମାମିଙ୍କଟା ବି ଫଟାଫଟ ଫଟାଫଟ କରିଦେଲା। କାଏଁଥିର୍ ଲାଗି କି ସକାଲେ ଗୁଟେ ବିହା ପାର୍ଟିକେ ଯାଇଥିଲା ମେକଅପ୍ କରବାର୍ ଲାଗି, ଆର୍ ଉପର ବେଲିଆ ଫେର୍ ଆଉ ଗୁଟେ ବିହା ପାର୍ଟିକେ ଯିବାର୍ ଥିଲା। ତାର୍ ମ୍ୟାମ୍ ସାଙ୍ଗେ ଦୁଇ ଜଣ ଯାଇଥିଲେ, ଆର୍ ସେ 3 ବଜେ ଫେର୍ ଘେ ଯାଇଥିବେ। ଫ୍ରେଣ୍ଡସ୍, ଇଟା ଥିଲା 7 ତାରିଖର ଫୁଟେଜ୍। ଆଉ ଇଟା ହଉଛନ୍ ଆମର୍ ପିଣ୍ଟୁର ତାର୍ ଫ୍ରେଣ୍ଡ ମାନେ। ପିଣ୍ଟୁ ମାନେ ଆମର୍ ଯେନ୍ ବାବୁ ହାଇସ୍କୁଲ ଟିଚର୍ ଅଛେ ମାନସ, ମାନସ ବଏଲେ ସମସ୍ତେ ଜାନସନ୍, ଆର୍ ପିଣ୍ଟୁ ବଏଲେ ଆମର୍ ନିଜର୍ ଲୋକ୍ ଖାଲି ଜାନସୁଁ। ଆଉ ଇଟା ସେ ରୁବି ଝିଅର ବର୍ଥଡେ ଥିଲା, ରୁବି ବେଟାର। ଆଉ ତାଙ୍କର୍ ବର୍ଥଡେ ଥିଲା, ତାଙ୍କର୍ ବର୍ଥଡେ ସେଲିବ୍ରେଟ୍ କରବାର୍ ଲାଗି ସମସ୍ତେ ଆସିଥିଲେ। ତାଙ୍କର୍ ଦିଦି ଥିଲେ କଲ୍ୟାଣୀ, ଆଉ ଇଟା ହଉଛନ୍ ଆମର୍ କଲ୍ୟାଣୀ ବେଟା, ଆଉ ସେ ଆଉ ଜଣେ ଯେନ୍ ଅଛନ୍ ସେଟା ବି ତାଙ୍କର୍ ଫ୍ରେଣ୍ଡ ଆନ୍। ଆର୍ ଇମାନେ ଆମେ କୋଇନ୍ସିଡେନ୍ସଲି ଆମେ ସମସ୍ତେ ଭେଟ୍ ପଡ଼ିଗଲୁ। ଆଉ ସେ ବିଲକୁଲ ତ ଆମକୁ ନାଇଁ ଛାଡ଼ିଦେଲେ, ଚାଲ ଆଣ୍ଟି, ଆମେ ବର୍ଥଡେ ସେଲିବ୍ରେଟ୍ କର୍ମା, ତାପରେ ନେକର୍ ଯିବ ଖାଇବ ବୋଲିକରି କହିଲେ ବେଲେ ଆମେ ଫେର୍ ତାକର୍ ବର୍ଥଡେ ସେଲିବ୍ରେଟ୍ କଲୁ। ଟାଇମ୍ ତ ବହୁତ ହେଇଯାଇଥିଲାନ ଫ୍ରେଣ୍ଡସ୍, ଆର୍ ମତେ ଇଥିର୍ ଲାଗି ଭଏସ୍ ଓଭର୍ ଦେବାର୍ ପଡ଼ଲା। ସେଇ ଜାଗାରେ ଗୁଟେ ବର୍ଥଡେ ସେଲିବ୍ରେଟ୍ କରୁଥିଲେ ଆଉ ବହୁତ ଲାଉଡ୍ ଆବାଜ ଆସୁଥିଲା, ସମ୍ବଲପୁରୀ ଗାନା ବାଜୁଥିଲା। ଆଉ ସମ୍ବଲପୁରୀ ଗାନା ଦେଲେ ତ ଫ୍ରେଣ୍ଡସ୍ ଏକା କପିରାଇଟ୍ ଦେବା, ସେଥିର୍ ଲାଗି ବୋଲିକରି ମୁଇଁ ଘରକେ ଆସିକରି ଭଏସ୍ ଓଭର୍ କରିଦେଉଛେଁ। ଆଉ ଘରକେ ପଲେଇ ଆସ୍ଲୁ ଆମେ ବିରିୟାନୀ ଧରିକରି, ପାର୍ସଲ୍ ଧରିକରି, ଆଉ ଘରେ ସବୁ ଖାନା ପିନା କଲୁ। ଭିଡ଼ିଓ ପସନ୍ଦ ଲାଗଲା ବଏଲେ ଫ୍ରେଣ୍ଡସ୍, ଭିଡ଼ିଓକେ ଗୁଟେ ଲାଇକ୍ କରିଦେବେ। ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍ ବଏଲେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ବି ଟିକେ ସେୟାର କରିଦେବେ। ଆଜିର୍ ଭିଡ଼ିଓକେ ମୁଇଁ ଇନ ଏଣ୍ଡ କରୁଛେଁ। ବହୁତ ଜଲ୍ଦି ମିଲମା ଫିର୍ ଗୁଟେ ନୂଆ ଫ୍ରେଶ୍ ଭିଡ଼ିଓରେ। ତବ ତକ୍ ରହୁଛେଁ, ବାଏ ବାଏ।